ଭାବୁଛନ୍ ଯେ ଖୁସିରେ ଅପଲୋଡ କରୁଛନ୍। ନାଇଁ ଭାଇ, ନାଇଁ। ଲେକିନ୍ ସେ ଲୋକ୍ ଇ ବୁଝବାର୍ ନାଇଁ, ଏଇଟା ମୋର୍ ବାପା ସାଙ୍ଗେ ଲାଷ୍ଟ ମେମୋରି ହେ ଏଇଟା, ହେଲା। ବୁଝି ପାରୁଛନ୍। ଆମକେ ପୁରା ଲିମ୍ ଚାବି ରହବା କାଏଁ ଥିଲା ପଡ଼ସି, ଘରର୍ ଲାଗି ନା, ହେଲା। ବେସ୍। ଠିକ୍ ଅଛି। ତ ଚାଲ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ। ଆଉ ମୋର୍ ଗାଇସ୍ ମାନେ, ଆଜିର ଭିଡିଓଟା ଷ୍ଟାର୍ଟ କରବାର ମାନେ ବହୁତ ହି ଦୁଃଖ ଲାଗୁଛେ ଶୁରୁ କରବାର କେ ବି। କାଏଁ କି ଗାଇସ୍, ଦେଖି ପାରୁଥିବେ, ସମ୍ବଲପୁର ତ ଜାନି ଯାଇଥିବେ ମାନେ ଆମେ କେହିଁ ଯାଉଛୁଁ ଆଜିକା। ଠିକ୍ ଜାଣିଛନ୍ ଗାଇସ୍, ମାନେ ଆଜି ହଉଛେ ଦାଦାଙ୍କର ବାପା, ମାନେ କାଣା କି କହେମି, ବହୁତ କହବାର୍ ଲାଗି ବହୁତ ହେଟା ଲାଗୁଛେ। ଯେନ୍ତା କି ଜାନିଛ, ସଭେ ଜାନିଛ କି ଆଲୋକ ଦାଦାଙ୍କର ବାପା ମାନେ ଡେଥ୍ ହେଇଯାଇଛେ, ମାନେ ଖରାପ ହେଇଯାଇଛନ୍ ତାପରେ। ଆର୍ ଯେନ୍ ଦିନ ଏଟା ଜାନି କିନି ଗାଇସ୍, ମୁଇଁ ବହୁତ ମାନେ ଦୁଃଖ ଲାଗଲା। ମାନେ ମୁଇଁ ବି ତାହାକେ ଯେନ୍ ଯାତ୍ରାରୁ ଆସିଥିଲି, ସାଇକେଲ ଯାତ୍ରାରୁ, ସେତେବେଲେ ଭେଟି କରି ଆସିଥିଲି ତାହାକେ, ଦେଖି ବି ଥିଲି ତାହାକେ। ଆଉ ଯେନ୍ ଦିନ ଏଟା ଘଟଣାଟା ହେଲା କି ସେଦିନ ଆମର ଯାତ୍ରା ଥିଲା, ତ ମୁଇଁ ସେଦିନ ଇନଷ୍ଟାରେ ଆକ୍ଟିଭ ନି ଥେ ହେତେ, ତ ନି ଦେଖିଥେ ସେଦିନ ରିଲ୍। ଆରେ ଦିନ ଏଇଟା ରିଲ୍ ଦେଖିନି ଦାଦାକର, ତାହାକେ ଫୋନ୍ କରିଥିଲି ବି ମୁଇଁ। ଆଉ କିନି ତାପରେ କହିଲେ କି ଯେ ନାଇଁ ଭାଇ, ପଲେଇ ଆସୁନ, ଏନ୍ତା ସେନ୍ତା ହେଇଗଲା, ହେଦିନ ଏକାଟା ହେଇଗଲା ବୋଲି। ତ ହେତେବେଲେ ଯେନ୍ତା ଶୁନଲି କି ବହୁତ ହି ଖରାପ ଲାଗଲା। ମାନେ ଆମର ପାଖେ ଥିଲି ଆର୍ ମୁଇଁ ଯେଇ ନି ପାରିନି ତାକର୍ ହେଟା ଟିକେ, ମାନେ ହେଥିଲାଗି ଟିକେ ବହୁତ ଦୁଃଖ ଲାଗଲା। ତ ଆଜିକା ଗାଇସ୍ ମାନେ ତାକର୍ ମାନେ ହଉଛେ, ମାନେ ତାମାନେ ଦାଦା ତ ଗଙ୍ଗାରୁ ଅସ୍ଥି ମାନେ ବିସର୍ଜନ କରି କରି ଆସିଲନ, ଓହ୍ଲେଇ କରି ଆସିଲନ। ଆଉ ହଉଛେ ଆଜି ମାନେ କାମ, ଯେନ୍ତା କି ଆମେ ଭାଷାରେ କହେସୁଁ କାମ ଆଜିକା ଅଛେ। ଆଉ ଆଜିକା ସେନକେ ଏକା ଯାଉଛୁଁ। କାଣା କହେମା, ବହୁତ ହି ଦୁଃଖ ଲାଗଲା ସେଥିର୍ ଲାଗି। ଆରୁ ଦାଦା ସାଙ୍ଗେ ମୁଇଁ ହେତେ ଦୂର ଯାଇଛେଁ, ଗାଇସ୍, ଆମେ ଯାତ୍ରା ସଫଲ ନି ହେଇପାରିଲେ, କାଣା ଫାର୍ଷ୍ଟ ସାଇକେଲ ଯାତ୍ରା ତାକର୍ ସାଙ୍ଗେ ଯାଇଥିଲି, ଆର୍ ତାକର୍ ସାଙ୍ଗେ ଯାଇକରି ମୋର ୟୁଟ୍ୟୁବ୍ ଷ୍ଟାର୍ଟ କରିଛେଁ। ତ ହେଥିର୍ ଲାଗି ଏକା ଦାଦା ମାନେ ଡାକନ୍ କି ନି ଡାକନ୍, ମାନେ ସୁଖର୍ ବେଲେ ତ ସଭେ ସାଥ୍ ଦେସନ୍, ଦୁଃଖର୍ ବେଲେ ଠାର୍ ଉଠିଥିବାର କଥା। ହେଥିର୍ ଲାଗି ଭାବନି ଆଉ ଦାଦା ମାନେ ଯାଏସିଁ ଏଟା ବୋଲଛନ୍, ଯାଉଛୁଁ, ମାନେ ତାକର୍ ଘରକେ ଯାଉଛୁଁ। ବାକି କାଣା ତାକର୍ ସାଙ୍ଗେ ଷ୍ଟାର୍ଟ କରିଥିଲି, ତାକର୍ ହେଥିର୍ ଲାଗି ଯାଉଛୁଁ। ମାନେ ନିଜର୍ ଦାଦା ଏନ୍ତା ଭାବସିଁ ମୁଇଁ ତାକେ, ଆରୁ ହେତେ ମାନେ ସପୋର୍ଟ ବି ହେନ୍ତା ବି କରସନ୍, ଆଉ ସବୁଥିରେ ବି ହେଲ୍ପ କରସନ୍। ସେଥିର୍ ଲାଗି ଗାଇସ୍, ବାକି ଯାଉଛୁଁ, ମାନେ ଭିଡିଓ ବହୁତ ହି ଦୁଃଖ ସାଙ୍ଗେ ଭିଡିଓ ସୁଟ୍ କରବାର୍ ପଡୁଛେ। ଆରୁ ଆମର୍ ଗାଁରୁ କିନି, ମାନେ ଦାଦାକର୍ ଗାଁ ହଉଛେ କିନି 60 କିଲୋମିଟର ଅଛେ ତ, ବାକି ମୁଇଁ ଥିନି ମାମୁଁ ଘରନେ, ମାମୁଁ ଘରନୁ ତାକର୍ ଗାଁ ଅଛେ 40 କିଲୋମିଟର। ତ ହେଥିର୍ ଲାଗି ନ ଚାଲ, ମୁଇଁ ବେଶୀ କିଛି ସୁଟ୍ ତ ନି କରେ, କାଣା ହେନେ ସୁଟ୍ କରମି, ମାନେ ବହୁତ ହି ଖରାପ ଲାଗୁଛେ ସୁଟ୍ କରବାର୍ ଲାଗି ବି। ଚାଲ ଫିର୍ ବି ଚାଲ, ଜାଣା ଜାଣା ହଉଛେ ଦେଖଉଛେ ମୁଇଁ, ବ୍ଲଗ୍ କଣ୍ଟିନ୍ୟୁ ଲାଗି ରହିଥ, ଭିଡିଓରେ ଲାଗି ରହିଥ। ଚାଲ ଯିମା ସେନକେ ଆରୁ ଏତେ କାଣା କାଣା ହଉଛେ ଦେଖଉଛେ ମୁଇଁ, ଚାଲ ଦେଖଉଛେ। ବାକି ଗାଇସ୍, ଫାଇନାଲି ମାନେ ଦାଦାକର୍ ଗାଁକେ ପଲେଇ ଆସିଲୁନ। ଆଉ କିଏ କିଏ ଆସିଛନ୍ ଯେ ମୁଇଁ ଦେଖେଇ ଦଉଛେଁ, ଆରୁ କିଏ ଆସିଛନ୍ ଯେ ଏଠାନକେ। ଆଉ ଦେଖିପାରୁଥିବ, ଆମର ଆଜ୍ଞା ବି ଆସିଛନ୍, ଦେଖ। ନମସ୍କାର, ଜୁହାର, ଜୟ ମା ସମଲେଇ। ଆଉ ଦୁଃଖର କଥା ହେ ଭାଇ, ଦୁନିଆରେ ସୁଖ ଆର୍ ଦୁଃଖ ଦୁଇଟା ଜିନିଷ ଥିସି, କିନ୍ତୁ ଦୁଃଖର କଥା ହେ ବର୍ତ୍ତମାନ। ଆଉ ଆଲୋକ ଯିଏକି ଆମର ନିଜର ସାଙ୍ଗ, ନିଜେ ସାଙ୍ଗେ ମିଶିକରି ବ୍ଲଗିଂ ବି କରୁଛୁଁ, କଥାବାର୍ତ୍ତା ବି ହଉଛୁଁ ସବୁବେଲେ। ଯେନ୍ତା ମୁଇଁ କେଦାରନାଥ ଯାଇଥିଲି, ସେମାନେ ବି ଯାଇଥିଲେ। ଆଉ ବର୍ତ୍ତମାନ ତାଙ୍କର ବାପା ଆଉ ନିନ ଏଇ ଦୁନିଆରେ, ଆମକୁ ସମସ୍ତଙ୍କୁ ଛାଡ଼ିକରି ଚାଲି ଯାଇଛନ୍। ବହୁତ ଦୁଃଖ ଲାଗୁଛେ। ସତ୍ କଥା କହବାର୍ ଗଲେ ଏଇଟା କି ଖାଲି ଖୁସିର ସମୟରେ ସାଥ ଦେଲେ ନି ହୁଏ, ଦୁଃଖର ସମୟରେ ବି ସାଥ ଦେବାର ପଡ଼ସି। ତ ଆମେ ଆସିଛୁଁ ଆଉ ଆଲୋକକେ ଇଟା ହିଁ କହମା, ଭଗବାନ ପାଖେ ଶାନ୍ତି କର୍ମା କି ତାଙ୍କର ବାପାର ଆତ୍ମାକେ ଶାନ୍ତି ଦିଅନ୍। ଦୁଃଖରେ ଭାଙ୍ଗି ନି ପଡ଼ନ୍ ବୋଲି କହମା, କାଏଁ ବେଲେ ଆମେ ସଭେ ଅଛୁଁ ମିଶିକରି ଆଗକେ ବଢ଼ମା। ଘରକେ, ଫ୍ୟାମିଲିକେ, ଯେହେତୁ ବାପା ମା, ସବକର୍ ବାପା ମା, ବାପା ମା ଭାଇ ଜାନିଛ, ଗୋଟେ ମା ବାପା ଆଘା ଥିଲେ, ବାପା ଥିଲେ କେତେ ଗୋଟେ ମାନେ ବାହାରକେ ଯାଇ ପାରସୁଁ ଘର ଛାଡ଼ି କରି, ମାନେ କୌଣସି ଟେନସନ୍ ଗୋଟେ ନି ଥାଏ ପରିବାର ଫ୍ୟାମିଲିର ପରିସ୍ଥିତି। ଆଉ ବାପା ନି ଥିଲେ କେନ୍ତା ଲାଗ୍ବା ନିଜେ ବୁଝି ପାରୁଥିବ। ଆଉ ସବକର୍ ଗୋଟେ ଦିନ ହେ, ଆଜି ଆମେ ବୋଲି ନି, ଦୁନିଆରେ ଯେ ଯେ ଅଛନ୍ ସମସ୍ତେ ଛାଡ଼ି କରି ଆମକେ ପଲାବେ, ରିଆଲିଟି ଏଇଟା। ଆଜି ଆମେ ବୋଲି ନି, ଯେତେ ବି ଦୁନିଆରେ ମର୍ତ୍ତ୍ୟ ମଣ୍ଡଳେ ଦେହ ବହି ଦେବତା ହେଲେ ମରଇ। ଭଗବାନ ମାନେ ଜନ୍ମ ଦେଇଛନ୍ ଆମକେ ତଲେ, ମର୍ତ୍ତ୍ୟ ମଣ୍ଡଳରେ ବି ଦିନେ ଆମକୁ ବି ଦୁନିଆ ଛାଡ଼ି କରି ଯିବାକେ ପଡ଼ବା। ଆଉ ହେଥିର୍ ଲାଗି ନିରାଶ ହେବାର୍ ନିନ, ସମସ୍ତେ ମିଶିକରି ଥିବାର ଅଛି। ଆଉ ଆଜି ସୁଖ ଅଛେ, କାଲକେ ଦୁଃଖ ଅଛେ, ତ ଆଜି ଦୁଃଖ ଅଛେ, କାଲକେ ଖୁସି ବି ମିଲବା। ତ ନିରାଶ ହେଇଯିବାଟା ନିସେ। ଭଗବାନ ଦୁନିଆରେ ସମସ୍ତଙ୍କୁ ଜନ୍ମ ଦେଇଛନ୍ ବେଲେ ମୃତ୍ୟୁ ଆମର ବି ଦିନେ ଆସବା, ମୁଇଁ ବି ଦିନେ ଏଇ ଧରା ପୃଷ୍ଠରେ ମିଶିଯିମି। ଆଉ ହେଥିର୍ ଲାଗି କେବେ କିଏ ଗର୍ବ ଅହଙ୍କାର ନାଇଁ କରବ। ବହୁତ ଦୁଃଖ ଲାଗୁଛେ ନିଜର ବାପା ଛାଡ଼ିକରି ଆମକୁ ଚାଲି ଯାଇଛନ୍ ବେଲେ। କିନ୍ତୁ ଭିଡିଓ ନି ବନାବାର କଥା, ବହୁତ ଲୋକ ହେନ୍ତି ଭାବବେ, କିନ୍ତୁ ନିଜେ ଆସିଛୁଁ ଭାଇ, ଦୁଃଖର ସମୟରେ ବି ଆମେ ସାଥ ଦେଇଛୁଁ, ଏଇଟା ବି ଆପଣମାନେ ବି ଜାନି ପାରବାର କଥା। ଏ ଜିନିଷ ଏକା ଭାବୁଛୁଁ, ଆର୍ କିଛି ନାଇଁ। ଚାଲ। ବାକି ଚାଲ ମାନେ ଇହାଦେ ଘରକେ ଯିମା, ଚାଲ, ବର୍ଷା ବି ଟିକେ ଟିକେ ହଉଛେ। ଆଉ ଚାଲ, ବହୁତ ହି ଖରାପ ବି ଲାଗୁଛେ, ମାନେ କାଣା ବହୁତ ଖରାପ ଲାଗୁଛେ। ଦେଖ ଜାନ ଆଉ କି କିଏ ଆସୁଛନ୍ତି। A few moments later. ଏଇଟା ଭାଇ, ଭଲେ ଫୋନ୍ ଟିକେ କରବେ, ହେଇପାରେ ନି ପାରୁ, ଲେକିନ୍ ଯେତେବେଲେ ଯାଣା ଜରୁରୀ ହେବା, ଫଟ୍ କରି କହେବ ଆମକେ ବଲ, ହେଟା ଗୋଟେ ଖୁସି ଲାଗ୍ସି। ଆମେ ଅଛୁ ଆଲୋକ, ତମେ ନିରାଶ, ମାନେ ନିରାଶ ନି ହେବ, କେତେବେଲେ ବି ନିରାଶ ନି ହେବ। ଆମେ ଅଛୁ, ବୁଝି ପାରୁଛୁ। ମାନେ ଆମର ବାପା ଯେଟା ତମର ବାପା ସେଟା ଗୋଟେ କେ। ମୁଇଁ ବି ଆସିଥିନି, ମିଶିଥିନି ବାପା ସହ, କେତେ ଦୁଃଖ ଲାଗୁଛି ନିଜକେ ଜାଣୁଛ। କିନ୍ତୁ କାଁ କର୍ମା, ଏବେ ତ ବର୍ତ୍ତମାନ ଦିନ ତମେ ବି ଦିନେ ଆମର ସାମନେ ତ, ଆମେ ବି ତମର ସାମନେ ଦିନେ ନି ଥାଉ। ନିରାଶ ନି ହୁଅ। ତାକର ଆତ୍ମା। ଲିମ୍ ଚାବି ରହବା କାଁ ଥିଲା ପଡ଼ସି, ଘରର ଲାଗି ନା ହେଲା। ବେସ୍। ଠିକ୍ ଅଛି। ତ ଚାଲ। ଇଛନ୍ ଘରର ତମେ ଖୁଟା ହଉଛ, ତମେ ଯଦି ଭାଙ୍ଗି ପଡ଼ବ, ଲୋକ ସାହା କାହାକେ କରବେ? ବୁଝି ପାରୁଛ ତ? ତମେ ମେନ୍, ତମେ ଲୋକକେ ସାହସ ଦେବ। ବାବୁ, ତୁଇ, ମା, ବାପା ସବ୍। ବୁଝି ପାରଲ ତ? ତମର ଉପରେ ରହିଲା। ହେଲେ ତମେ ଭାଙ୍ଗି ନି ପାରବ, ତମେ ଉଲ୍ଟା ତମେ ସାହା ଦେବ। ମା, ମୁଇଁ ଅଛେଁ, ଦେଖ ମତେ, ଇ କଥା କହବ ମାକେ। ବୁଝି ପାରଲ ତ? ନହେଲେ ତମେ ନିରାଶ ହେଇଗଲେ ସେମାନେ ବି ନିରାଶ ହେଇଯିବେ ୟାର। ତମେ ଧୈର୍ଯ୍ୟ ଧର। ଦାୟିତ୍ୱ ତୋର ଉପରେ। ତମକୁ ଇହାଦେ ମେଣ୍ଟାଲିଟି ବହୁତ ଷ୍ଟ୍ରଙ୍ଗ ହେବାର୍ ପଡବା। ଦେଖ, କେତେ କେତେ ଦୁରିଆ, ଇ ପାଖର କେହି ନି ସେ ଭାଇ, ସବ୍ ଦୁରିଆ ଦୁରିଆରୁ ଆସଛନ୍, ହେଲା, ଲେକିନ୍ ଆସିଛନ୍, ହେଟା ବଡ଼ କଥା ମାନେ ଲାଗି, ହେଲା। ଟେନସନ୍ ବେଲେ କମେଣ୍ଟ ଏନ୍ତା କରସନ୍ କି ନାନୀ, ବହୁତ ଖରାପ ଲାଗ୍ସି, ବୁଝିଲ? ଲୋକ ଭାବି ଦେସନ୍ ଖାନି, ଭାବବାଟା ଆର୍ ଦେଖବାଟା ଖୁବ୍ ଭାଇ, ସାମନେ କେ ଆସ ଆଲୋକ ପାଖେ, ତମେ ବୁଝି ପାରବ, ହେଲା। ସାମନେ ଦେଖ। ନାଇଁ, ଇଏ କାଣା ନା ଭିଡିଓ ଯେନ୍ ଅପଲୋଡ କରିଦଉଛେ, ଲୋକ ଭାବୁଛନ୍ ଯେ ଖୁସିରେ ଅପଲୋଡ। ନାଇଁ ଭାଇ, ନାଇଁ। ଲେକିନ୍ ସେ ଲୋକ ଇ ବୁଝବାର୍ ନାଇଁ, ଏଇଟା ମୋର୍ ବାପା ସାଙ୍ଗେ ଲାଷ୍ଟ ମେମୋରି ହେ ଏଇଟା, ହେଲା। ବୁଝି ପାରୁଛନ୍ ନା? ମୁଇଁ ଆଜ୍ 20 ବର୍ଷ ଗଲେ ବି ମୋର୍ ପିଲା ଛୁଆ ହେଲେ ତାକେ ଦେଖି ପାରମି, ଏନ୍ତା ହେଇଥିଲା, ଏନ୍ତା ହେଇଥିଲା ତାକର୍ ସମୟ, ନି ସେ କେଁ? ଏଇଟା ମୋର୍ ଲାଷ୍ଟ ମେମୋରି ତାକର୍ ସମୟ। ହଁ। ଚାଲ। ଯାର୍ ଆସିଛୁ ମାନେ ଯିବାର ପଡବା ସବୁ ଜାଗାରେ, ଇନ ବୋଲି ନି, ଯେନ୍ସି କ୍ଷେତ୍ରରେ, ବୁଝିଲ? ଗାଁ ଯିବ, ଘରକେ ଆବାର ପଡବା, ବାହାରକେ ଯିବ, ଘରକେ ଆସବାର ପଡବା। ଆସିଛୁ ମାନେ ଯିବୁ, ହେନ୍ତା। ହେଲେ ଘରକେ ଯାଉଛୁ। ବାକି ଫାଇନାଲି ଗାଇସ୍, ମାନେ ଆମେ ତାକର୍ ହେନୁ ବାହାରି ଗଲୁନୁ ଏଟା ଘରକେ ଯିବାର ଲାଗି। ଆଉ କାଣା ମାନେ ଭିଡିଓ ଫିଡିଓ ବେଶୀ ସୁଟ୍ ନି କରି, ଯେନ୍ଟା କି ଥିଲା ଟିକେ ରହି ଯେନ୍ଟା ଦେଖେଇ ଦେନି ସର୍ଟ ଆଣ୍ଡ ସିମ୍ପଲ୍ ହିସାବେ। ବାକି ଲୋକ୍ ମାନେ କହିବା ଖରାପ କମେଣ୍ଟ ବି କରବେ ଲୋକ୍, ମାନେ ହେନ୍ତା ଜାଗାକେ ଯାଇଛ, ହେନ୍ତା କାମଟେ ଥିଲା ଆର୍ କିନି ହେ ଜାଗାରେ ତମେ ଭିଡିଓ ସୁଟ୍ କରିଛ ବୋଲି। ବାକି ଆମର କାମଟା କାଟା ହେ ଗାଇସ୍, ଆରୁ କିନି ଦାଦା, ଆଉ ଦେଖ, ଆଲୋକ ଦାଦାକେ ବି ଇହାଦେ କହିଲେ ନି ହୁଏ, ଆଲୋକ ଦାଦାର କାମ ଏକା ହେଟା ହେ। ମାନେ ତାମାନେ ୟୁଟ୍ୟୁବରୁ ଏକା ତାକର ହେଟା ଅଛେ, ୟୁଟ୍ୟୁବରେ ପହଚାନ ଅଛେ, ଆର୍ ୟୁଟ୍ୟୁବରୁ ଏକା ତାମାନେ ମାନେ ଦୁଇ ପଇସା ପାଉଛନ୍, ସେଥିର୍ଲାଗି ତାହାକେ ବି କହିଲେ କିଛି ନି ହୁଏ। ଆରୁ ୟୁଟ୍ୟୁବ ମାନେ ୟୁଟ୍ୟୁବ ବ୍ଲଗର ଗୁଟେ କାମ ବି ଏକା ହେଟା, ଯେନ୍କେ ଯିବ ସେଟା ଦେଖାବ ଆରୁ ଲୋକକେ ଅପଡେଟ୍ ଦେବାରଟା। ବାକି ଆମେ ଆସିଥିନୁ ଏନ୍କେ ଆଉ କାଣା ମାନେ ବହୁତ ଦୁଃଖ ବି ଲାଗଲା। ଆରୁ ସବୁ କ୍ରିଏଟର ମାନେ ବି ଆସିଥିଲେ, ଆମର ପାଣ୍ଡେ ବ୍ଲଗ ବି ଯେ ହଉ, ଆଉ ବାକି ଆମର ଯେ ପ୍ରିନ୍ସ ଦା ବି ସବେ ଆସିଥିଲେ, ଆମର ସୁନିଲ ତ ଜାଣିଛନ୍, ସବେ ଆସିଥିଲେ ସିଆଡ଼ୁ ବି। ଆର୍ ଆମର କ୍ୟାମ୍ପିଂ କରସନ୍ ଆମର ଉମା ଦା ବି ଆସିଥିଲେ, ସେମାନେ ବି। ବାକି ମାନେ ସବେ ଆସିଥିଲେ, ଦେଖିକରି ବି ବହୁତ ହି ଖୁସି ଲାଗଲା। ଆର୍ ମାନେ ମୁଇଁ କାହାକେ ନି ବି ଭେଟିତେ ସେନେ, ଆଜିକା ଏକା ମାନେ ସବକେ ଭେଟି ବି ଦେନୁ ସେଟାନେ। ବାକି କାଣା ମାନେ ବହୁତ ହି ଖରାପ ଲାଗ୍ସି ବି। ଆଉ ଯାହା ବି ମାନେ କହମା ଯେ କିନି ଯେନେ ବି ଯେନ୍ତା ବି ହଉ, ଲୋକ୍ ଆସିଛେ ତ ମାନେ ଧରତୀକେ ଆସିଛୁ ମାନେ କିନି ଯିବାର୍କେ ଏକା ପଡ଼ବା ନ। ବାକି ତାକର୍ ଆତ୍ମାକେ ଶାନ୍ତି ମିଲୁ, ଓମ୍ ଶାନ୍ତି। ଆଉ କାଣା କହମା, ଭିଡିଓ କିଛି ଏନ୍ତା ଏକା ଥିଲା, ଟିକେ ମାନେ କିଛି ଇନଫରମେସନ ଭିଡିଓଟେ ଥିଲା, ବ୍ଲଗ ବି ନି କହେ ଏଟାକେ। ଆଉ ମାନେ ଖରାପ କମେଣ୍ଟ ମାନେ ନି କରବ, ଯେନ୍ଟା କି ମାନେ ତାକର୍ ଅପଡେଟ୍ ଏକା ଦେଇଯାଇଥିନୁ ଆମେ କି ମାନେ ଦେଖ, ସୁଖେ ତ ସଭେ ସାଥ୍ ଦେସନ୍ ଗାଇସ୍, ମାନେ ପୁରା ସୁଖେ ସଭେ ନି କହେଲେ ବି ଲୋକ୍ ଆଏସନ୍। ଆର୍ କିନି ଦୁଃଖେ ଯେ ସାଥ୍ ଦେସି ସେଟା ଏକା ମାନେ ପ୍ରକୃତ ବନ୍ଧୁ ଯେନ୍ଟା କହେସନ୍। ବାକି ଆମେ ଏନ୍ତା ହିସାବେ ଯାଇଥିନୁ ବି, ବାକି ଭିଡିଓଟା କିଛି ଏନ୍ତା ଥିଲାନ। ଆଉ ଆମେ ତ ନେକ୍ସଟ ବ୍ଲଗ ଦେଖା ହେମା। ବାକି ଭିଡିଓଟା ଭଲ୍ ଲାଗିଥିବା ଯଦି ବେଲେ ଭିଡିଓ ଲାଇକ୍ ଆର୍ କମେଣ୍ଟ, ସେୟାର, ସବସ୍କ୍ରାଇବ କରିଦେବ। ବାକି ଚલો ଦେଖା ହେମା ଆଉ ଗୁଟେ ଭିଡିଓ ସାଙ୍ଗେ। तब तक के लिए ଜୟ ମା ତାରିଣୀ, ଜୟ ମା ସମଲେଇ। ଆଉ ତାଙ୍କର ବାପାର ଆତ୍ମାକେ ଶାନ୍ତି ମିଲୁ, ଓମ୍ ଶାନ୍ତି। ଚલો ଦେଖା ହେମା ଆଉ ଗୁଟେ ଥିରେ।